ବିଲ୍ଡିଂ ଦେଖବାର୍‌କେ ପୁରା ଚିକନ ଚାକନ, ହେଲେ ନାଇଁ ମିଲବାର୍ ସୁବିଧା। ଝାରସୁଗୁଡ଼ା ଜିଲ୍ଲା ମୁଖ୍ୟ ହସ୍ପିଟାଲନେ ନାଇଁ ଚାଲବାର୍ ଲିଫ୍ଟ କି ନାଇଁ ଚାଲବାର୍ ଆମ୍ବୁଲାନ୍ସ। ଜିଲ୍ଲା ଯାକର ଲୋକ୍ ହସ୍ପିଟାଲକେ ଆସିକରି ବଡ଼ା ହଇରାଣ ହେଉଛନ୍। ମେଡିକାଲନେ ଜଲଦି ଲୋକଙ୍କର ଲାଗି ସୁବିଧା କରବାର୍ ଲାଗି ଇହାଛିନ୍ ଦାବି ହେଉଛେ। ଦେଖୁନ୍ ଆମର ରିଆଲିଟି ଚେକ୍। ଚିକନ ଚାକନ ବିଲ୍ଡିଂନେ ନାଇଁ ମିଲବାର୍ ସୁବିଧା, ନାଇଁ ଚଲବାର୍ ଲିଫ୍ଟ, ନାଇଁ ଚଲବାର୍ ଆମ୍ବୁଲାନ୍ସ। ଜିଲ୍ଲା ମୁଖିଆ ମେଡିକାଲର ଇଟା କେନ୍ତା ଅବସ୍ଥା? ସାତ ମହଲା ଇ ଚକାଚକ ବିଲ୍ଡିଂକେ ଦେଖୁନ୍। ଝାରସୁଗୁଡ଼ା ଜିଲ୍ଲା ମୁଖିଆ ହସ୍ପିଟାଲ ଇଟା। ଏଭେ ଯିମା ମେଡିକାଲ ଭିତରକେ। ହେଲେ ଯାଉନ୍ ଯାଉନ୍ ବନ୍ଦ ହେଇକରି ପଡ଼ିଛେ ଲିଫ୍ଟ। ଇଟା ନାଇଁ ଚଲୁଥିବାର ଲାଗି ଲୁକେ ସିଢ଼ିନେ ଚଘି କରି ଯାନା ଆନା କରୁଛନ୍। ଇହାଦେ ଦେଖୁନ୍ ୱାଟର ଫିଲ୍ଟରକେ, ଟିପଲେ ନାଇଁ ବାହାରିବାର ପାଏନ୍। ଜିଲ୍ଲାର ତିନଟା ମ୍ୟୁନିସିପାଲିଟି ସାଙ୍ଗେ ଭିନ୍ ଭିନ୍ ବ୍ଲକର ଲୋକ୍ ଇ ମେଡିକାଲ ଉପରେ ଭରସା କରୁଥିବାର ବେଲକେ ଇତାର ଅବସ୍ଥା କେନ୍ତା ଦେଖଲେ? ସେନ୍ତା ଅଭିଯୋଗ ହେଇଛେ, ସକାଲ 9 ବଜେ ଡାକ୍ତର ଆସୁଛନ୍ ଆର୍ 12 ବଜା ଉତାରୁ କାହାରିର ଦର୍ଶନ ନାଇଁ। ଯେନ୍ଥି ଲାଗି ଦୁରିଆ ଜାଗାନୁ ଆସୁଥିବାର ଲୋକ୍ କେତନି ଗୁଲଗୁଲା ହେଉଛନ୍। ନାହିଁ ନାହିଁନେ ଚାଲିଛେ ଇ ମେଡିକାଲ। ଇଟା ଝାରସୁଗୁଡ଼ା ଜିଲ୍ଲାର ମାନେ ମୁଖ୍ୟ ହସ୍ପିଟାଲ ଏ। ଏଥି ତିନଟା ମ୍ୟୁନିସିପାଲିଟି ଆଉ ପାଞ୍ଚଟା ବ୍ଲକ ଏଥି ନିର୍ଭର କରୁଛନ୍। କିନ୍ତୁ ଏଥି ସକାଲର 10 ବଜେ ଡାକ୍ତରମାନେ ପ୍ରାୟ ମାନେ କମ୍ ଟାଇମ୍ ଦଉଛନ୍, ଯେନ୍ଟାକି 10 ବଜେ ଆସିକରି 12 ବଜେ ପଲେଇ ଯାଉଛନ୍। ସେଥିଲାଗି ପେସେଣ୍ଟମାନେ ବହୁତ ହଇରାଣ ହଉଛନ୍। ମାନେ ଏମର୍ଜେନ୍ସି ଡକ୍ଟର ଦୁଇଟା ରହବାର କଥା, ସେଥି ଗୁଟେ ରହୁଛନ୍, ଆଉ ଯେନ୍ଟାକି ପେସେଣ୍ଟମାନେ ବହୁତ ହଇରାଣ ହଉଛନ୍। ଦେଖବାର୍ ଲାଗି ତ ବହୁତ ବଡ଼ ବିଲ୍ଡିଂ ଅଛେ, ଛଅ ତାଲା ସାତ ତାଲା ଅଛେ, ବାକି ଲିଫ୍ଟର ବହୁତ ପ୍ରୋବ୍ଲେମ୍ ହଉଛେ, ଲୋକ୍ ହଇରାଣ ହେଇଯାଉଛନ୍। ଆଉ ଲିଫ୍ଟର ଟିକେ ସୁବିଧା କଲେ ଭଲ୍ ହେବା। ଆଉ ଡକ୍ଟରମାନେ ବି ସବୁ ଭଲ୍ ଟାଇମ୍‌ରେ ଆସିକରି ଟିକେ ପେସେଣ୍ଟମାନକେ ଭଲସେ ଦେଖା ସାକ୍ଷାତ କଲେ ଟିକେ ଆହୁରି ଭଲ୍ ହେବା। କଥା ହେତ୍କିନେ ନାଇଁନ। ଦେଖୁନ୍, ଇନେ କେନ୍ତା ଲାଇନ୍ ହେଇ ଆମ୍ବୁଲାନ୍ସ ଆର୍ ମହାପ୍ରୟାଣ ଗାଡ଼ି ଥୁଆ ହେଇଛେ। ହେଲେ ସେଟା ଭିଲ୍ ନାଇଁ ଚଲବାର୍। ବର୍ନ ୱାର୍ଡ ନାଇଁନ, ଗାଇନିଂ ୱାର୍ଡନେ ଡାକ୍ତର ନାଇଁନ। ସରକାର ସିନା ବଡ଼ ବିଲ୍ଡିଂ ବନେଇ ଦେଲେ, ହେଲେ ଭିତରେ ବ୍ୟବସ୍ଥା ନାଇଁ ସୁଧରି। ସେନ୍ତା ରୋଗୀ ଦିନେ ଦେଖାଲେ ଆର୍ ଦିନେ ଉଷୋ ଲେଖେଇ ନେଉଛନ୍। 2018 ସାଲେ ସେଭର ସ୍ୱାସ୍ଥ୍ୟମନ୍ତ୍ରୀ ପ୍ରତାପ ଜେନା ଇ ମେଡିକାଲକେ ଉଦ୍ଘାଟନ କଲେ। ତାରୁ ତାରୁ 2019 ସାଲେ ନବ ଦାସ ଇନୁ ଏମଏଲଏ ହେଇ ରାଜ୍ୟ ସରକାରନେ ସ୍ୱାସ୍ଥ୍ୟମନ୍ତ୍ରୀ ହେଲେ। ହେଲେ ଇତାର ଭିତରେ 6 ବଛର ହେଇଗଲାନ, ମେଡିକାଲର ଅବସ୍ଥା ନାଇଁ ସୁଧରି। ଇତାକେ ନେଇକରି ସିଡିଏମଓ ପ୍ରତିକ୍ରିୟା ରଖିଛନ୍। ଆଜ୍ଞା, ଲିଫ୍ଟଟା କହୁଛନ୍, ବହୁତ ଅସୁବିଧା ଅଛେ, ଲାଇଟ୍‌ଟା ନିନ ସେଠି, ଆଉ ଡାକ୍ତର ଫାକ୍ତର ଆଉଛନ୍, ସେ ଟିକେ ନାଇଁ କରବା, ସବୁ ଅସୁବିଧା ହଉଛେ। 6 ନମ୍ବର ବେଡ୍ ଅଛୁ, ସିଢ଼ିରେ ଚଢ଼ବାର୍ ଉତରବାରଟା ବହୁତ ଅସୁବିଧା ହଉଛେ। ଲାଇନ୍‌ଟା ବି କଟି ଯାଉଛେ, ଘାକେ ଝନକେ। ନାଇଁ, ଆଗରୁ ଟିକେ ପ୍ରୋବ୍ଲେମ୍ ରହୁଥିଲା, କାରଣ ଏଏମସି ହେଇନଥିଲା, କିନ୍ତୁ ଏବେ ଆମର ସାତଟା ଲିଫ୍ଟରୁ ପାଞ୍ଚଟା ଫଙ୍କସନାଲ ଅଛି। ଆଉ ବାକି ଦୁଇଟାରୁ ଗୋଟେ ଯୋଉ ବେଲ୍ଟ ଇଏ ହେଇଥିଲା, ଡ୍ରାଇଭର ଷ୍ଟ୍ରାଇକ୍ ପାଇଁ ଆସିନଥିଲା, ଆଜି ଆସିଯାଇଛି, ରିପେୟାରିଂ ହେଇଯିବ ଏଇଟା। ନାଇଁ, ଆଉଟଡୋର ତ ଆମର ଫୁଲି ଫଙ୍କସନାଲ ଅଛି। ତାର ଟାଇମିଂ ହିସାବରେ ଆମର ଓପିଡିରେ ଅଛି, କ୍ୟାଜୁଆଲିଟି ତା ହିସାବରେ ଫଙ୍କସନ କରୁଛି। ଇନଡୋର ଆମର ସବୁ ଡିପାର୍ଟମେଣ୍ଟ, ମେଡିସିନ, ସର୍ଜରୀ, ଗାଇନି, ପିଡିଆଟ୍ରିକ୍, ଯୋଉଟା ଆମର ଅଛି ଡିପାର୍ଟମେଣ୍ଟ, ପ୍ରତି ଡିପାର୍ଟମେଣ୍ଟ ଅଛନ୍ତି। ଏବେ ତ ଆମର ରୋଗୀ ସଂଖ୍ୟା ଅନେକ ବହୁତ ଅଛନ୍ତି ଏବେ, ହେଲା। ଝାରସୁଗୁଡ଼ାନୁ ଭାଗୀରଥି ସାହୁଙ୍କ ରିପୋର୍ଟ, ଓଟିଭି।